ହ୍ୟାଲୋ ଗାଇସ୍, ନମସ୍କାର। ଆପଣମାନଙ୍କୁ ସ୍ୱାଗତ କରୁଛେଁ ଶୋଭାସ୍ ଲାଇଫ୍ସକେ। ଆଜି ଗୁଟେ ନୂଆ ରେସିପି ବନାମା, ଚୁଡ଼ା ଭଜା। ଚାଲୁନ୍, କାଁ କାଣା ଲାଗ୍ବା ଦେଖିନଉନ୍ ଟିକେ। ଗୁଟେ କଢ଼େଇ ନେଇଯିମା, ସେଥି କିଛି ତେଲ୍ ଦେଇନେମା। ମୁଇଁ ସୁର୍ଷୋ ତେଲ୍ ୟୁଜ୍ କରିଛେଁ, ଆପଣମାନେ ଯେନ୍ ତେଲ୍ ବି ୟୁଜ୍ କରବେ। ତାପରେ କିଛି ବାଦାମ ନେମା। ବାଦାମ ଟିକେ ଭାଜି ହେଇଗଲେ, ବାଦାମକେ ଭଲ୍ କରି ଟିକେ ଭାଜି ନେମା, କ୍ରିସ୍ପି ହେବାର୍ ତକ୍, ଯେନ୍ତା ମିକ୍ସଚର୍ ଦିଶି। ଦେଖୁନ୍, ଭାଜି ହେଇ ଆସ୍ଲାନ। ମୁଗଫଲିକେ ଭଲ୍ କରି ଭାଜିକରି ଟିକେ ସାଇଡ଼୍ କରିନେମା। ତାରପରେ ଦେମା, ଆମର୍ ଆଡ଼େ ମିର୍ସୁଙ୍ଗା ପତ୍ର କହେସନ୍, ଆପଣ କାଣା କହେସନ୍ ମୁଇଁ ନାଇଁ ଜାନି। କିଏ କଡ଼ି ପତ୍ତା ବି କହେସି, କିଏ ଭୁସଙ୍ଗା ପତ୍ର ବି କହେସି। ସେଟା ଦେଇନେମା, ଟିକେ ଲାଲ୍ ହେବା। ତାରପରେ ଦେମା ଚୁଡ଼ା। ଚୁଡ଼ାରେ ମସଲା ଦେମା। ମସଲାରେ ୟୁଜ୍ କରିଛେଁ ମୁଇଁ ହଲ୍ଦି ପାଉଡ଼ର ଆଉ ନୁନ୍। ସ୍ୱାଦ୍ ଅନୁସାର୍ ନୁନ୍ ଦେମା। ବେଶୀ ନୁନ୍ ନାଇଁ ଦେବେ, ଯେନ୍ଟାକି ଚୁଡ଼ାରେ ବେଶୀ ହେଇଯାଏସି କମ୍ ନୁନ୍ ଦେଲେ ବି। ଆଉ ଇଟା ମୁଇଁ ଲେସୁନ୍ ଆଉ ଶୁଖା ମିର୍ଚାକେ ଠେସିଛେଁ, ବାଟି ନାଇଁ, ଯେନ୍ଟାକି ଗ୍ରାଇଣ୍ଡିଙ୍ଗ ନାଇଁ କରି ସିଲ୍ରେ ଠେସିଛେଁ। ଆଉ ସେଟାକେ ଭଲ୍ କରି ଆମେ ଗୁଲେଇ ନେମା। ହାତେ ଗୁଲାଲେ କାଣା ହେସି, କେନ୍ସି ବି ଚୁଡ଼ାରେ ନାଇଁ ଲାଗିକିରି ନାଇଁ ରୁହେ, ସବୁଥି ପୁରା ସମାନ ହେଇକିରି ଲାଗ୍ବା ଯେନ୍ତା, ହେନ୍ତା କରି ଗୁଲେଇ ନେମା। ଭଲ୍ କରି ଦେଖୁନ୍, ଗୁଲେଇ ନେମା। ସବୁଆଡ଼େ ପୁରା ଭଲ୍ କରି ମସଲା ଯେନ୍ତା ଲାଗ୍ବା ହେନ୍ତା ଦେମା। ତାରପରେ ସେ କଢ଼େଇରେ ଚୁଡ଼ାକେ ଦେଇନେମା। ଚୁଡ଼ା ପୁରା ସବୁଆଡ଼େ ସମାନ କରି ତେଲ୍ ମସଲା ଯେନ୍ତା ଲାଗ୍ବା ହେନ୍ତା କରି ଭାଜ୍ମା। ଆଉ ଚୁଡ଼ା ଯେତେବେଲ୍ ତକ୍ ପୁରା ତାର୍ ସାଉଣ୍ଡଲେସ୍ ନାଇଁ ହେବା, ସେତେବେଲ୍ ତକ୍ ନୁହେଁ ହୁଏ ବୋଲି ଜାନ୍ବେ ଆପଣ। ଗୁଟେ ଚଡ଼୍ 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 ସାଉଣ୍ଡ ଆସୁଥିସି, ପାଣି ଅଂଶ ଥିସି ସେଥି। ସେ ପାଣି ଅଂଶ ଶୁଖବାର୍ ତକ୍ ଦେଖବେ ସାଉଣ୍ଡ ଆସ୍ବା। ପାଣି ଅଂଶ ଶୁଖିଗଲା ପରେ ସାଉଣ୍ଡଲେସ୍ ହେଇଯିବା। ସେନୁ ଜାନ୍ବେ ଯେ ଚୁଡ଼ା ଭଜା ରେଡ଼ି ହେଇଗଲାନ ବୋଲି। ଆଉ ଦେଖୁନ୍ ଆପଣମାନେ, ତାର୍ କଲର୍ ବି କେତେ ସୁନ୍ଦର୍ ଆସିଛେ। ମୋର୍ ଚୁଡ଼ା ଭଜା ରେଡ଼ି ହେଇଗଲାନ। ଆଉ ଚୁଡ଼ା ପୁରା ଗୁଟେ ବି ନାଇଁ ଲଟ୍କି, ଯେନ୍ଟାକି ପୁରା ସବୁ ଛଡ଼ା ଛଡ଼ା ହେଇଛେ। ମୁଇଁ ଦେଖେଇ ନଉଛେଁ ଆପଣଙ୍କୁ, ଦେଖୁନ୍, ଚୁଡ଼ା ଗୁଟେ ବି ନାଇଁ ଲାଗି। ଏନ୍ତା କରି ଦେଖବେ ଚୁଡ଼ା। ଚୁଡ଼ାକେ ଷ୍ଟୋର୍ କରବାର୍ ଲାଗି ଆପଣମାନେ ମିନ୍କେ ବି ମିଶେଇ ପାରବେ। ଦେଖୁନ୍, ମୁଇଁ ସୁଜ୍ ରଖିଛେଁ। ଟ୍ରାଏ କରବେ। ଧନ୍ୟବାଦ।